ଆସିଗଲି ଆଉ ଗୁଟେ ନ୍ୟୁ ଭିଡ଼ିଓ ସାଙ୍ଗେ। ଆଏଜ୍ ଆମେ ଗୁଟେ ଜାଗାକେ ଯାଉଛୁ। ଆଏଜ୍ ଗୁଟେ ଫଙ୍କସନ୍ ଅଛେ ଆମର୍। ଆଏଜ୍ ମୋର୍ ନଣନ୍ଦର ଦେଢ଼ ଶ୍ୱଶୁର ପୁଅର ବରୁ ଘର୍ ଅଛେ। ଚଲ ଯିମା। ଆଉ ମୁଇଁ କାଁ କାଁଟା ପିନ୍ଧବି, କାଣା ପିନ୍ଧବି ଯେ ଚଲ ଦେଖାବି ତମକେ। ଆଉ ଅଗର ମୋର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ ଆଉ କମେଣ୍ଟ ଥି ବତାବ। ଚଲ। ଆଏଜ୍ ମୁଇଁ ବନାରସୀ ପାଟଟା ପିନ୍ଧବି, ଦେଖ। ଇଟା ରାତି ବେଲେ ବଢ଼ିଆ ପୁରା ସୁନ୍ଦର ଦିଶସି। ଇଟା ରାତି ବରୁ ଏ ନା, ମାନେ ଦିନ ମାନ ବରୁ କରିଛନ୍ ଆଉ ରାତି ଭୁଜିଟା ଦେବେ ବେଲେ ଦେଖ। ତାର୍ ସାଙ୍ଗେ ଇ ଜୁଏଲାରୀ ମାନେ ପିନ୍ଧବି, ଦେଖ। ବୋଲେ ଚଲ, ଏକା ଏକା ମୁଇଁ ରେଡ଼ି ହେସି, ତାର୍ ତମକେ ମୋର୍ ଲୁକ୍ଟା ଦେଖାମା। A few moments later. ଦେଖ, ମୁଇଁ ରେଡ଼ି ହେଇଗଲିନ ପୁରା। ଏଟା ମୋର୍ ଶାଢ଼ୀ, ଜୁଏଲାରୀ। ଆମେ ଏଟା ଏଖେନ୍ ବାହାରୁଛୁ। ଇଟା ଆମେ ବାହାରି ଗଲୁନ ଏଖେନ୍। ଏଖେନ୍ ଡାଇରେକ୍ଟ ଚଲ ପହଞ୍ଚସୁଁ ଆଉ ତମକେ ବାକି ଭିଡ଼ିଓଟା ଦେଖାମା। ଇଟା ଆମେ ଏଖେନ୍ ଝାରସୁଗୁଡ଼ା ପହଞ୍ଚଲୁ ନ, ଆଉ ଇଟା ମା ଦକ୍ଷିଣୀ କାଳୀ ମନ୍ଦିର୍ ଆଏ। ଦେଖ, ଦର୍ଶନ କରିଦିଅ। ଜୟ ମା ଦକ୍ଷିଣୀ କାଳୀ। ଏଖେନ୍ ଚୈତ ମାସ୍ ଚାଲୁଛେ ନା, ହେତାର୍ ଲାଗି। ଇଟା ଟିକେ ବାଟେ ଆମର୍ ମଲ୍ ଥିଲା ବେଲେ ମଲ୍ ଟିକେ ଢୁକୁଛୁ। ସାମାନ ନିନ ଘରେ ଟିକେ ଟିକେ ବେଲେ ହେତାର୍ ଲାଗି। ଇଟା ଆମେ ପହଞ୍ଚି ଗଲୁ। ମା ନମସ୍କାର। ହ୍ୟାଲୋ, ହ୍ୟାଲୋ, ସୁନ୍ଦରୀ ସୁନ୍ଦରୀ ଝିଅ ମାନକେ ଦେଖ ଟିକେ। ସୁନ୍ଦର ସୁନ୍ଦର ଅଛନ୍ କି ନି କୁହ? ଇରା ସବ୍, ଇରା ନାନୀ ମାନେ ଆନ୍। ଆର୍ ଇଟା ମୋର୍ ନନ୍ଦ। ସୁନ୍ଦର ଅଛନ୍ କେ କମେଣ୍ଟ କରବ। ତାର୍ ପରେ ତ ଆଉ ଭିଡ଼ିଓ ନି ବନେଇ, ଆମେ ଡିନର କଲୁ, ଟିକେ କଥାବାର୍ତ୍ତା ହେଲୁ, ତାର୍ ପରେ ଘର୍ ଲାଗି ବାହାରି ଗଲୁ। ତାର୍ ପରେ ଆମେ ସକ୍ଡ ହେଇଗଲୁ ପୁରା। ଇ ଯେନ୍ ଚୁପଚାପ ଅଛନ୍ ନା, ଇ ଛୁଆ ଭଞ୍ଜା ଆମର୍, ଯେନ୍ ନାଚା ନାଚିଛନ୍, ଦେଖ ତମେ ଆଉ କହେବ। ଭଙ୍ଗା ଘରେ ଚକା ଜନମ ଧନ, ଭଙ୍ଗା ଘରେ ଚକା ଜନମ ଧନ। ଆଉ କେନ୍ତା ଲାଗଲା ଡାନ୍ସ, ବଢ଼ିଆ ତ? ଇଟା ଟିକେ ପଡ଼ିଗଲେ ବେଲେ ଆଉ ନାଚଲେନି। ଡାନ୍ସ ଭଲ୍ ଲାଗଲା, କମେଣ୍ଟ ଥି ବତାବ। ଇତାର୍ ପରେ ଆମେ ଟିକେ ଡାନ୍ସ କରି ପକାଲୁ, ଦେଖ ଭିଡ଼ିଓ। ବାସ୍, ଆଉ ଭିଡିଓ ତ ନି ବନେଇ ମୁଇଁ, ଇଟା ଲାଷ୍ଟ ଏ। ତାରପରେ ଆମେ ଘର୍ ପଲେଇଥିନୁ। ଇଟା ଆମର୍ ଭଞ୍ଜା ଟିକେ କାନ୍ଦବାର୍ ବନ୍ଦ କଲେ, ଆଉ ଥରେ ନାଚ୍ଲେ। ଏତେ ଏନ୍ଜୟ ଲାଗଲା, ସବକନୁ ବେଶୀ ଭଲ୍ ଲାଗଲା ଆମର୍ ଭଞ୍ଜା ଲାଗି। ଯେ ଆଜିର୍ ଭିଡିଓ ଭଲ୍ ଲାଗଲା ବୋଲେ କମେଣ୍ଟ କରବ, ଲାଇକ୍ କରବ, ସବସ୍କ୍ରାଇବ୍ କରବ। ଆଉ ଥରେ ଦେଖା ହମା ନ୍ୟୁ ନ୍ୟୁ ଭିଡିଓ ସାଙ୍ଗେ। ବାଏ। A few moments later.